ତ ଗାଇସ୍, ଏନ୍ତା କାଣା ହେଇଗଲା ଯେ ଆଜକା ଆମର୍ ସୋଲାର ପ୍ଲେଟ୍ କେ ସଫା କରବାର୍ କେ ପଡ଼ଲା। ଜୟ ମା ସମଲେଇ। କେନ୍ତା ଅଛନ୍ ଫ୍ରେଣ୍ଡସ୍ ମାନେ? ମୁଇଁ ଭାବୁଛେଁ ସମସ୍ତେ ତ ଭଲ୍ ଥିବେ। ମୁଇଁ ଆଜ୍ ଦେଖସିଁ ଯେ ସକାଲୁ ସକାଲୁ ଗୁରୁବାଲା ଗୁଟେ ଗୁର୍ ବିକି ଆନିଥିସି। ମୋର୍ ମା ପଲେଇ ଯାସି ଗୁର୍ ଘିନି। ଗୁରୁବାଲା ବଲସି 50 ଟଙ୍କାକେ ନି ମିଲବାନ, ସେ ଜମାନା ଗଲାନ। बड़ा हरामी हो बेटा। 100 ଟଙ୍କାକେ ନେବାର୍ ଅଛେ ତ ନିଅ, ନି ହେଲେ ତ ନି। ମୁଇଁ ଭାବସିଁ ଆଜ୍ ବାଦଲ୍ ପାଗ୍ କରୁଛେ, ଯାଏସିଁ ପାଟନାଗଡ଼କେ ମୋର୍ ଗାଡ଼ି ଟିକେ ଧୁଇମି ବଲି। ଯେନ୍ତା ମୁଇଁ ପଲେଇ ଯାଏସିଁ ଗାଡ଼ି ଧୁଇବାର୍ ଲାଗି, ଟିକେ ୱେଟ୍ କର, ଅନ୍ୟ ଲୋକର୍ ଗାଡ଼ି ଟିକେ ଧୁଇବାର୍ ଅଛେ ବଲସନ୍। ତ ଗାଇସ୍, ମୁଇଁ ଘରକେ ପଲେଇ ଆଏସି, ଦେଖସିଁ ଯେ ଗୁଟେ ଲିଭୋସେଫ୍ ସିରପ୍ଟେ, ଇତାର୍ ପ୍ରାଇସ୍ ହଉଛେ ମାତ୍ର 233 ଟଙ୍କା। ତ ଯାହାର ଯାହାର ଅର୍ଡ଼ର କରବାର୍ ଅଛେ, ଇ ନମ୍ବରକେ କଲ୍ ବି କରିପାରବ। ଇ ସିରପ୍ ହଉଛେ ଆୟୁର୍ବେଦିକର, ବେଦାଲେକ୍ସ କମ୍ପାନୀର ବହୁତ ବଢ଼ିଆ ସିରପ୍। अच्छी बात कही आप। ଇଟା ଖାଇଲେ ଲିଭର ସାଫ୍ ହେସି। ଯାହାର ଯାହାର ଦରକାର ଅଛେ, ଅର୍ଡ଼ର କରବ। ତ ଗାଇସ୍, ଆମର୍ ସୋଲାର ପ୍ଲେଟ୍ ଆଜ୍ ମଇଲା ହେଇଯାଇଥିଲା ନ ବେଲେ ମତେ ସାଫ୍ କରବାର୍ କେ ପଡ଼ଲା। ସାମ୍ପୁ ଦେଇକରି ସାଫ୍ କରି ପକାସିଁ। ସାଫ୍ କରବାର୍ ମାନେ ହଉଛେ ମଇଲା ଥିଲେ ୟୁନିଟ୍ କମ୍ ଦେସି, ଇଟା ୟୁନିଟ୍ ଟିକେ ବେଶୀ ଦେବା ବୋଲିକରି ସାଫ୍ କରି ପକାସିଁ।